ହାଏ, ନମସ୍କାର। ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଆହି ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଆଉ ଭିଡ଼ିଓରେ ଆଗକେ ବହୁତ କିଛି ଦେଖମା, ମୋର ଲାଟେଷ୍ଟ ଅପଡେଟ୍ କାଣା ଅଛେ, ତାର ବାରେ ବହୁତ ପ୍ରକାର ଇନଫରମେସନ୍ ଆମର ରେଲୱେ ରିଲେଟେଡ୍ ଜାନବାର୍ ଲାଗି କୋଶିଶ କର୍ମା। ତ ଭିଡ଼ିଓରେ ଆଗକେ ଯିବାର ଆଗରୁ ଆପଣମାନକୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଚାଲୁନ୍, ଭିଡ଼ିଓରେ ଆଗକେ ଯିମା। ବୌଦ୍ଧ ରେଲୱେ ଷ୍ଟେସନ୍ ଆପଣମାନେ ଆମର ଥମ୍ବନେଲ୍‌ରୁ ଜାଣିପାରୁଥିବେ, ବୌଦ୍ଧ ରେଲୱେ ଷ୍ଟେସନର କିଛି କାମ ଦେଖାବାର୍ ଲାଗି ଆପଣମାନଙ୍କର ସାଙ୍ଗେ ମୁଇଁ ଇନ ଆଭେଲେବୁଲ୍ ଅଛେଁ ବୌଦ୍ଧ ରେଲୱେ ଷ୍ଟେସନରେ। ଦେଖୁନ୍, ସବୁ ସାଇଡ଼୍‌ରେ ପ୍ରାୟ ପ୍ରତ୍ୟେକ ଜାଗାରେ ସେ ଷ୍ଟାଫ୍ କ୍ୱାର୍ଟର ହଉ କିମ୍ବା ଅନ୍ୟାନ୍ୟ ସବୁ ପ୍ରକାର କାମ ଚାଲିଛେ। ଇ ସାଇଡ଼୍‌ରେ ଦେଖୁନ୍, ଆମର ମାନେ ରେଲୱେ ଷ୍ଟେସନ ଏରିଆରେ ତାର ଯେନ୍ ଇଟା ମାନେ ସିମେଣ୍ଟ ଆଉ ତା ଗୁଣ୍ଡ ବନା ହେଇକରି ଆଜି ପେଷ୍ଟ କରାହଉଛେ। ଆଗାଡ଼େ ବି ଦେଖିପାରୁଥିବେ ଆପଣମାନେ। ଆଉ ଆମର୍ ସିଙ୍ଗିଲ୍ ସିଙ୍ଗିଲ୍ ମାନେ ଛୋଟ ଛୋଟ ପ୍ୟାସେଞ୍ଜର ସେଡ୍, ମାନେ ଥ୍ରୀ ସିଟେଡ୍ ଯେନ୍ଟା ଅଛେ, ତିନ୍ ଟିକିଆଟା, ମାନେ ବହୁତ ଜାଗାରେ ବନୁଛେ। ଦେଖୁନ୍, ଦୁହି ସାଇଡ଼୍‌ରେ ଆମର୍ ଷ୍ଟେସନ ବିଲ୍ଡିଂ ଯେନ୍ ସାଇଡ଼୍‌ରେ ଅଛେ, ସେ ସାଇଡ଼୍‌ରେ, ତାର ବାହାରେ ମଝିରେ ବି ବନା ହଉଛେ। ଆପଣ ବହୁତ ଜାଗାରେ ଅନୁମାନ କରୁଥିବେ। ଆଉ ଦେଖୁନ୍, ଆମର୍ ଷ୍ଟେସନ ବିଲ୍ଡିଂର ଯେନ୍ଟା ସାମ୍ନାରେ ଥିଲା ବଡ଼ ପ୍ୟାସେଞ୍ଜର ସେଡ୍ ଯେନ୍ଟା ବନୁଛେ, ଆରାଉଣ୍ଡ 70-80 ମିଟର୍ସ ଲମ୍ବାର, ତାର ଛାତ ବି କାମ ଆରମ୍ଭ ହେଇଗଲାନ। ଆଉ ତାର ଅପୋଜିଟ୍ ସାଇଡ଼୍‌ରେ ଯେନ୍ଟା କି ଆମର୍ ଫୁଟ୍ ଓଭର ବ୍ରିଜ୍ କ୍ରସ୍ କଲା ପରେ ଯେନ୍ ଆମେ ଆସ୍ମା ସେ ଜାଗାକେ, ନେକ୍ସଟ ଫେଜ୍‌କେ ଯେନ୍ ଆସ୍ମା, ସେ ଜାଗାର ପ୍ୟାସେଞ୍ଜର ସେଡ୍ ପୁରା ତାର କଭର ହେଇ ସାରିଲାନ, ମାନେ ରୁଫ୍ ବନା ହେଇ ସାରିଲାନ। ଦେଖୁନ୍, ଆମର୍ ୱାଟର ପୋଷ୍ଟ ମାନେ ନୂଆ ନୂଆଟା। ସମସ୍ତଙ୍କୁ ରିକ୍ୱେଷ୍ଟ, ଆପଣମାନେ ଯେତେବେଲେ ବି ଆସୁଛନ୍ ରେଲୱେ ଷ୍ଟେସନ ଏରିଆକେ, ପୁରା କ୍ଲିନ୍ ରଖୁନ୍, ନିଟ୍ ରଖୁନ୍। କାରଣ ଆପଣମାନେ ନାଇଁ ଭାବୁନ୍ ଇଟା ସରକାରର ପଇସା ବୋଲି, ଇଟା ସବୁ ଆମର୍ ପଇସା ଏକା, ଆମର୍ କମନ୍ ପିପୁଲ୍ ମାନଙ୍କର ପଇସା ଭିତରେ ଖର୍ଚ୍ଚା ହେଇଛେ, ଖର୍ଚ୍ଚା ହଉଛେ। ତ ସେଥିର୍ଲାଗି ସମସ୍ତଙ୍କୁ ରିକ୍ୱେଷ୍ଟ, ଯେତେବେଲେ ବି ଷ୍ଟେସନକେ ବୁଲି ଆସବେ କିମ୍ବା କେନ୍ସି ଜାଗାକେ ଯିବେ, ସବୁବେଲେ ପରିଷ୍କାରଟାକେ, କ୍ଲିନନେସଟାକେ ଟିକେ ନଜର କରବେ। ଦେଖୁନ୍, ଏତ୍କି ଏରିଆ ତକ୍ ଇଟା ପେଭର ବ୍ଲକ୍ ଆମର୍ ଲାଗି ସାରିଲାନ ପୁରା ଟୋଟାଲ। ଆଉ ଇ ଜାଗାର ପିଲର ତକ୍ ଆମର୍ ପ୍ୟାସେଞ୍ଜର ସେଡ୍‌ର ଲାଷ୍ଟ ପିଲର ଇଠାନେ ରହେବା, ଷ୍ଟେସନ ବିଲ୍ଡିଂ। ଆଉ ବର୍ତ୍ତମାନ ତକ୍ ଦେଖୁନ୍, ଆମର୍ ସିଟିଂ ଆରେଞ୍ଜମେଣ୍ଟ, ଆମର୍ ଯେନ୍ ସିମେଣ୍ଟର ଚେୟାର ମାନେ ସବୁ ବନା ହେଇ ସାରିଛେ। ଆଉ ଇ ଚେୟାର ମାନେ ଏକା, ଏନ୍ତା ଚେୟାର ମାନେ ଆମର୍ ଯେନ୍ ଆଗେ ଯେନ୍ ବନୁଛେ ସିଙ୍ଗିଲ୍ ସିଙ୍ଗିଲ୍‌ଟା, ମାନେ ଛୋଟ ଛୋଟ ପ୍ୟାସେଞ୍ଜର ସେଡ୍, ସବୁ ଜାଗାରେ ବୋଧ ହୁଏ ଏନ୍ତା ଚେୟାର ରହେବା। ଆଉ ଆଗେ ବି ଏନ୍ତା ବହୁତଟେ ବନା ହେଇଛେ। ଷ୍ଟେସନ ବିଲ୍ଡିଂର ଆଉ କିଛି କାମ ବୋଧ ହୁଏ ବାକି ନାଇଁନ। ଦେଖୁନ୍, ଇ ଟୋଟାଲ ଇଟା ପେଭର ବ୍ଲକ୍ ୟୁଜ୍ ହେଇଛେ। ଇ ଜାଗା ଗୁଟେ ଏଟା ଦେଖୁନ୍, ଇ ଜାଗାରେ ଯେନ୍ ମାଟି ପ୍ୟାଚିଂ କରାହେଇଛେ, ଇ ମାଟି ପ୍ୟାଚିଂ କଲା ଜାଗାରେ ଘାସ ଦେବାର ବାକି ଅଛେ। ଆଉ ଦେଖୁନ୍, ଟିକେ ଦୂରିଆ ଆପଣମାନେ ଦେଖିପାରୁଥିବେ, ଆମର୍ ପିଲର ମାନେ ଅଛେ, ଯେନ୍ଟା କି ପ୍ୟାସେଞ୍ଜର ସେଡ୍‌ରେ ୟୁଜ୍ ହଉଛେ। ଇ ଜାଗାରେ ଦେଖୁନ୍, ଆମର୍ ରାଉଣ୍ଡ ଷ୍ଟ୍ରକ୍ଚରର ବନା ହଉଛେ ପ୍ୟାସେଞ୍ଜର ସେଡ୍। ତାର କଭରଟା, ତାର ମାନେ ଫାଉଣ୍ଡେସନଟା, ଷ୍ଟ୍ରକ୍ଚରଟା ପୁରା ରାଉଣ୍ଡ କନସେପ୍ଟର ଅଛେ। ଆଉ ତାର ଅପୋଜିଟ୍ ସାଇଡ଼୍‌ରେ ଯେନ୍ ପ୍ୟାସେଞ୍ଜର ସେଡ୍ ଲାଗିଛେ, ସେଟା ଅଲଗ ପ୍ରକାରର ଅଛେ, ଅଲଗ ଡିଜାଇନର ଅଛେ। ସେ ଯାହା ବି ହଉ, ଦୁଇଟା ବହୁତ ବଢ଼ିଆ। ଆମର ଏ ରାଉଣ୍ଡ ଷ୍ଟ୍ରକ୍ଚର ବାଲା ତାର ଲୁକ୍ସ ପୁରା ବହୁତ ବଢ଼ିଆ ଦିଶୁଛେ। ଆଉ ଆପଣମାନେ କମେଣ୍ଟ ମାଧ୍ୟମରେ ଜଣାବେ କିଛି ଇନଫରମେସନ୍ ପାଇଲେ। ଆଉ ଆମର୍ ଇ ସାଇଡ଼୍ରୁ ମାନେ ବର୍ତ୍ତମାନ ଯେନ୍ ହିସାବେ କାମ୍ ଚାଲିଛେ, ତ ସମସ୍ତଙ୍କର ଆଶା ଅଛେ ଯେ ଜଲ୍ଦି ବୌଦ୍ଧକେ ଟ୍ରେନ୍ ଚଲବା। ଆଉ ବୌଦ୍ଧରେ ଟ୍ରେନ୍ ଚଲଲା ପରେ ଗଲେ ସବୁଠାରୁ ବଡ଼ କଥା ହଉଛେ ଯେ ବୌଦ୍ଧନୁ ଟ୍ରେନ୍ ଚଲବା କେନ୍ଠାନ୍କେ। ଆପଣମାନେ ସମସ୍ତେ ଜାଣିଥିବେ ଯେ ବର୍ତ୍ତମାନ ସୋନପୁର ଠାନୁ ଯାହା ଯାହା ବି ଟ୍ରେନ୍ ଚାଲୁଛେ, ସେଟା ଟାଇମ୍ ଟେକିଂ, ଲଙ୍ଗ୍ ଡିଷ୍ଟାନ୍ସ ହଉଛେ ଭୁବନେଶ୍ୱରକେ, ପୁରୀକେ ଯିବାର୍ ଲାଗି ଆମର୍ ଲୋକମାନଙ୍କର, ପାସେଞ୍ଜରମାନଙ୍କର। ତ ସମସ୍ତେ ଆଉ ବୌଦ୍ଧ ଯେହେତୁ ଆର୍ 50 କିଲୋମିଟର୍ସ ମାନେ ଟୁୱାର୍ଡସ୍ ଭୁବନେଶ୍ୱର ଅଛେ, ବୋଧେ ଭୁବନେଶ୍ୱରରୁ, ଆମର୍ ବୌଦ୍ଧରୁ ଭୁବନେଶ୍ୱର, ପୁରୀ ଇ ସାଇଡ଼୍ରୁ କେହି ନାଇଁ ଯାନ୍। ସେଥିର୍ଲାଗି ନିହାତି ଭାବେ ଆମର୍ ବୌଦ୍ଧ ସହର ଠାନୁ, ବୌଦ୍ଧ ରେଲୱେ ଷ୍ଟେସନ୍ ଠାନୁ ଭଲ୍ ହେବା ଯଦି ମାନେ ସାଉଥ୍ ଇଣ୍ଡିଆକେ ଯେନ୍ତା ଟିଟଲାଗଡ଼, ବିଶାଖାପାଟଣା, ଇ ରୁଟ୍କେ ଟ୍ରେନ୍ ଚାଲଲେ, ଆଉ ତାର୍ ବାହାରେ ଆମର୍ ରାୟପୁର, ସେଣ୍ଟ୍ରାଲ ଇଣ୍ଡିଆ, ଯେନ୍ଟାକି ଆମେ ଯେନ୍କେ ଯିମା ବି ଆମକୁ ନିହାତି ଭାବେ ରାୟପୁର ଯିବାର୍କେ ପଡ଼୍ସି, ଆପଣମାନେ ସମସ୍ତେ ଜାଣିଥିବେ। ତ ସେଥିର୍ଲାଗି ବୌଦ୍ଧରୁ ରାୟପୁର କିମ୍ବା ବୌଦ୍ଧରୁ ଟିଟଲାଗଡ଼ କିମ୍ବା ବୌଦ୍ଧରୁ ବିଶାଖାପାଟଣା ଯଦି ଟ୍ରେନ୍ ଚାଲବା ଇନ୍ ଫ୍ୟୁଚର୍, ମାନେ ଇ 2024ରେ ଏକା, ତ ବହୁତ ବଢ଼ିଆ ହେବା, କମ୍ୟୁନିକେସନ୍ ପୁରା ବହୁତ ବଢ଼ିଆ ରହେବା ଆମର୍ ପଶ୍ଚିମ ଓଡ଼ିଶାରୁ, ବିଶେଷ କରି ଆମର୍ ବଲାଙ୍ଗୀର, ସୋନପୁର ଆଉ ବୌଦ୍ଧ ଜିଲ୍ଲାର ଲାଗି ବହୁତ ବଢ଼ିଆ ହେବା ଯଦି ଇ ସାଇଡ଼୍ରୁ ଆମେ ଟ୍ରେନ୍ ପାଏମା ବିଶାଖାପାଟଣା, ରାୟପୁର ଯିବାର୍ ଲାଗି। ତ ଇ ଭିଡ଼ିଓରେ ଏତ୍କି। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ଟେ କରବେ, ସବସ୍କ୍ରାଇବ୍ଟେ କରବେ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରବେ। ଧନ୍ୟବାଦ।